ସବକେ ମୋର୍ ଜୁହାର। ସମୟ ତ ବହୁତ କମ୍ ଅଛେ, ମୁଇଁ ହେତକା କିଛି ନି କହେନ। ଉଦୁଛେ ବୁଡୁଛେ ବେଲ୍, ଉଦୁଛେ ବୁଡୁଛେ ବେଲ୍, କେଡ଼େ ଆଚମ୍ବିତ୍ କଥା ଏ କହ ତ। ସେନ୍ତା ବୁକ୍ ବୁଗାନୁ ଫୁଟୁଛେ ଫୁଟବା, ଗାଇସିଲେ କବିତା କଲାପଟା ହେ ଦେଖ ତ। ତ ଆଘନୁ ଆସିକରି ମୋର୍ ଆଘନୁ ମୋର୍ ବଡ଼ଖା ବଡ଼ଖା କବିମାନେ ଯେ ଝି ଜନମ୍ ହେଲା ପରେ କାଣା କାଣା ହେସି ସେ କଥାକେ କହେଲେ, କିନ୍ତୁ ମୁଇଁ ଝି ଗୁଟେ ଜନମ୍ ହେବାର୍ ଆଘନୁ ତାହାକେ କେନ୍ତା କେନ୍ତା ଅସୁବିଧା ବାଟ୍ ଦେଇକରି ଆସବାର୍କେ ପଡ଼୍ସି, ସେ କବିତାଟା କହେମି। ବିଜ୍ଞାନ ପ୍ରଯୁକ୍ତି ବିଦ୍ୟା ଯେତ୍କି ଆଗକେ ଆଗକେ ଯାଇଛେ, ସେନ୍ତା ଆଜକାଲ୍ ଗୁଟେ ଝିଟେ ଜନମ୍ ହେବାରଟା ବି ବହୁତ ମୁସ୍କିଲ ହେଇଗଲାନ। ତ ସେଟାକେ ନେଇକରି ମୋର୍ କବିତାର ଶୀର୍ଷକ ହଉଛେ ଭ୍ରୂଣ ହତ୍ୟା। ଗରଭ ଭିତରୁ ଆଜ୍ କାନ୍ଦୁଛେ ଛୁଆ, ଶୁନବାର୍ ଲାଗି କିଏ ନାଇଁ। ଗରଭ ଭିତରୁ ଆଜ୍ କାନ୍ଦୁଛେ ଛୁଆ, ଶୁନବାର୍ ଲାଗି କିଏ ନାଇଁ। ମା ବୋଲି ଯାହାକେ ଡାକ୍ ଦେଇଥିତା, ସେ ମାରି ଦଉଛେ ବିଷ ଦେଇ। ଅନମୁନସିଆ ମାର୍ ସ୍ନେହ ମମତା ସବୁ ତ ଗଲାନ ହଜି, ଝିର୍ କଟି ଆଜ୍ ମାଡ଼ି ଦଉଛେ ସମାଜେ କଣେଇ ସାଜି। ପୁଅ ପୁଅ ବୋଲି ମରୁଛ ବମାଇ, ଝି କେଁ କୋଚ ପିତା। ପୁଅ ପୁଅ ବୋଲି ମରୁଛ ବମାଇ, ଝି କେଁ କୋଚ ପିତା। ଯୁଗେ ଯୁଗେ ନାରୀ ସତୀ ସାବିତ୍ରୀ, ଏ ତ ଜଗତ ଜିତା। କଳ୍ପନା ଚାୱଲା, ମଦର ଟେରେସା, ନାରୀ କୁଲେ ରଖିଛନ୍ ନା। ମୁଇଁ କାନ୍ଦୁଛେଁ ମା ତୋର୍ ଝି, ଦେଇ ଦେ ମତେ ଜୀବନ ଦାନ। ଜନମ୍ ହେବାର୍ ଆଘନୁ କାଏଁ ଗୋ ଚିପି ଦଉଛୁ ମୋର୍ ଟଣ୍ଟି? ତୁଇ ବି ତ ଦିନେ କନିଆ ହେଇ ଆସିଥିଲୁ ଶାସନକେ ଖଟି। ଦିନକର୍ ଦିନେ ଆଏବା ସମିଆ, ଦିନକର୍ ଦିନେ ଆଏବା ସମିଆ, ପୁଅର୍ ଲାଗି ବହ ହେଇଯିବେ ସୁଇନ୍। ତେତକର୍ ଝି ଝି ବୋଲି ମରବ ଖୁଜି, କେତେ କରବ ଧରମ ପୁଇନ୍। ତୋର୍ ଧରମ ପୁଇନ୍ ପୂଜା ପାଠ ସବୁ ଯିବା ମା ଫସ୍କି, ଭ୍ରୂଣ ହତ୍ୟା କେଡ଼େ ମହାପାପ। ତୋର୍ ହକ୍ ଝିକେ ଦେଲୁ ତୁଇ ଉଚକି। ତ ମୁଇଁ ଇ ମୋର୍ କବିତାର ଶେଷ ପଦଟା କହବାର୍ ଆଗରୁ ଆପଣମାନକେ କହି ଦଉଛେଁ ଯେ ଝିଟା ଏ ମା ଲକ୍ଷ୍ମୀ, ଥାଲି ଥି ପରସି ଦେସି ଭାତ୍। ଝିଟା ଏ ମହାଲକ୍ଷ୍ମୀ, ଥାଲି ଥି ପରସି ଦେସି ଭାତ୍। ମହାପୁରୁ ତାର୍ ଘରେ ଦେସି ଝି, ଯାର୍ ଟୁକେଲ୍ ବଟାବାର୍ ଥିସି ଔକାତ୍। ଘାଏ ଦେଖ ତ, କଲାପଟାର୍ ବଛରକିଆ ଉତ୍ସବ ହଉଛେ ବୋଲି କେତନି କେତେ କବି ଦର୍ଶକ ଗଦା ହେଇଛୁଁ। ଆମେ ସାହୁ ସମାଜର କଲ୍ୟାଣ ମଣ୍ଡପର ଖୁଲି ଏ ବଛରକିଆ ଉତ୍ସବ ହଉଛେ ବୋଲି। ଭୁଜି ଖେଇକରି ଫିକିଦେଲା ଦନା ଖଲି, ବଛରକିଆ ଉତ୍ସବ ହଉଛେ ବୋଲି। ମୋର୍ ନାଁଟା କେଦାରନାଥ ସାହୁ, ଆଉ ଗାଁଟା ହଉଛେ ତାଲପାଲି। କେନ ଯଦି ଭୁଲ ହେଇଥିଲେ ଭାବି ନେବେ, ଭେ ଗୁଟେ ବୋଲି, ଆରୁ ମାରିଦଉନ୍ ଘିଚି କରି ଗୁଟେ ତାଲି। ଧନ୍ୟବାଦ।